ହ୍ୟାଲୋ ଏଭ୍ରିୱାନ୍, ତ ଆମେ ଆଇଛୁଁ ଆକ୍ଚୁଆଲି ଆଜି ଜୁନାଗଡ଼ ମହୋତ୍ସବ ଦେଖି, ଆଉ ସମସ୍ତେ ପୁରା ଆଇଛନ୍ ଇନେକେ ବୁଲାବୁଲି କରବାର୍ ଲାଗି। ଆର୍ ଭିଡ଼ କେନ୍ତି ଅଛନ୍ ଆପଣମାନକେ ମୁଇଁ ଦେଖଉଛେଁ। ଆଗ ଟିକେ ଫାର୍ଷ୍ଟରେ ଭିତରେ ଏଣ୍ଟ୍ରି କରିଦେମା। ସମସ୍ତେ ତ ଜାନିଥିବେ ଇଟା ଜୁନାଗଡ଼ ମହୋତ୍ସବ ଚାଲିଛେ ବୋଲିକରି। ଭିତରେ ଏଣ୍ଟ୍ରି କଲା ପରେ କେନ୍ତି କେନ୍ତି ଅଛେ ଆର୍ କାଣା କାଣା ଅଛେ ଟିକେ ଦେଖିଦେମା ଭିତରେ ପୁରା। ମୁଇଁ ତ ଏତେ ଲୋକକେ ଦେଖିକରି ଖାଲି ଇଆଡ଼େ ସିଆଡ଼େ ଖାଲି ଦେଖୁଛେଁ। ବାପରେ, ଏତେ ଭିଡ଼ ଅଛେ, ବହୁତ ଭିଡ଼ ଅଛେ। ଯାହା ହଉ, ବହୁତ ଭଲ୍ ବି ଲାଗଲା। ଆଉ ଜୁନାଗଡ଼ ମହୋତ୍ସବ ଟିକେ ଦେଖବାର୍ ଲାଗି ଆମକେ ମୌକା ମିଲିଗଲା। ଆଉ ଦେଖମା ଟିକେ, ଯାହା ହଉ, ମୁଇଁ କାଣା କି ଆକ୍ଚୁଆଲି, ଶ୍ରୀନୁ ଇଟା ଆମର ସବୁ ଯାକ କେନ୍ କେନ୍ ଆଡ଼େ ପଲେଇ ଗଲେ, ତ ସେମାନକେ ଖୁଜି ଖୁଜି ବୁଲୁଛେ ମୁଇଁ। ହାତ ଛଣା ହେଇଗଲେ, କେନ୍ ଆଡ଼େ ପଲେଇ ଗଲେ। ତ ତାର୍ ମା ସଙ୍ଗେ ଏକା ଶ୍ରୀନୁ ଅଛେ, ତ ମୁଇଁ ଖୁଜି ବୁଲୁଛେ କେନ୍ ଆଡ଼େ ଗଲେ ବୋଲିକରି। ଦେଖମା, କାଁ ଯେ କି ଗୋଟେ ଲୋକ୍ ଯଦି ଇଆଡ଼େ ସିଆଡ଼େ ଗଲେ ଭାଇ ଖୁଜି ନାଇଁ ପାର ଇନେ ମକେ। ତ ମୁଇଁ ଟିକେ ଭିଡ଼ିଓ ଫିଡ଼ିଓ ଟିକେ କରିଦେସି, ଆପଣମାନେ ବି ଟିକେ ଏନ୍ଜୟ କରନ୍, ମୁଇଁ ବି ଟିକେ ଏନ୍ଜୟ କରବି। କାଁ ଯେ କି ଶ୍ରୀନୁ ସେ ଅଛେ ତାର୍ ମା ସଙ୍ଗେ ସିଆଡ଼େ। ତ ସେନର୍ ଲାଗି ଏକା ମୁଇଁ ଆକ୍ଚୁଆଲି କାଣା ହେଲା କି ଭିଡ଼ିଓ ବନାଇବାର କାରଣ ହେଲା କି ଆମର ଆପଣମାନେ ବି ଦୂରେ ଦୂରେ ଯେନ୍ମାନେ ଅଛନ୍, ଆପଣମାନେ ଆରାମସେ ଦେଖିପାରବେ। ଆର୍ ଦେଖଲ ତ, ଇଆଡ଼େ ଦେଖିଦେଲି ମୁଇଁ ତାର୍ ମାକେ, ଜୟଶ୍ରୀକେ ଦେଖିଦେଲି, କେନ୍ତି ହଉଛେ ଦେଖନ୍। ସେ ଖାଲି, ସେ ବି ଖୁଜି ଖୁଜି ବୁଲୁଛେ ଆର୍ କେନେ ପଲେଇ ଗଲେ ବୋଲିକରି। ଆର୍ ଇଆଡ଼େ ଲାଡ଼ୋକେ ଦେଖିଦିଅନ୍, ଲାଡ଼ୋ ବି ଅଛେ, ତାର୍ ମାମୁଁ ଧରିଛେ ଇନେ ଲାଡ଼ୋକେ, ତାର୍ ମାମୁଁ ମାନେ ବି ଅଛନ୍ ସମସ୍ତେ। ଆମର୍ ନନାକେ ବି ଦେଖଲୁ, ମୋର୍ ଶାଲିକେ ଦେଖନ୍ ଇନେ, ସମସ୍ତେ ପୁରା, ସମୀର ବି ଅଛେ, ମୋର୍ ଶଲା, ସମସ୍ତେ ପୁରା ବୁଲି ଯାଇଛନ୍। ଯାହା ହଉ, ଭଲ୍ ହେଲା ମିଠି ଗଲେ ବୋଲିକରି। ମୋର୍ ସଡ଼ୁ ତ ଖାଲି ମୋବାଇଲରେ ଏକା ବ୍ୟସ୍ତ ହେଇଯାଇଛନ୍, କାଁଜେ ନେଟୱାର୍କ ନାଇଁ ଆସବାର୍ ନା ଇ ଜାଗାରେ। ତ ଶ୍ରୀନୁ କହେଲେ ଆକ୍ଚୁଆଲି, ବାପା, ମୁଇଁ ବି ଟିକେ ବନ୍ଧୁକରେ ମାରବି ଫୁକାକେ ବୋଲିକରି କହେଲାକେ, ଶ୍ରୀନୁକେ ଟିକେ ଧରଲି, ଏମିଂ କରାଇଲି ମୁଇଁ, କେନ୍ତି ମାରି ପାରୁଛେ କି ନାଇଁ ବୋଲିକରି। ଆର୍ ଶ୍ରୀନୁକେ ଦେଖନ୍, ଗୋଟେ ଗୁଲିରେ ଗୋଟେ ଫୁକାକେ ଫୁଟେଇ ଦେଲା ପୁରା। ବହୁତ ବଢ଼ିଆ। ତ ବାପା ସେ ଖାଲି ନାଇଁ ଶିଖି, ବାପା ମୁଇଁ ନାଇଁ ଯାଏ ମା ସଙ୍ଗେ, ଆଉ ମୁଇଁ ତମର୍ ସଙ୍ଗେ ଏକା ରହିବି ବୋଲିକରି ସେ ଖାଲି ଏଠି ଦେଖୁଛନ୍ ତ କାଣା ଯେ ହେଲିକପ୍ଟରରେ ବସି ବସି ବୁଲୁଛେ ସେ। ହେଲିକପ୍ଟର ଗାଡ଼ି ଏଇଟା ମାନେ ତାକେ ବୋଲେ ବହୁତ ପସନ୍ଦ ଲାଗ୍ସି। ଆପଣମାନେ ଆଗରୁ ବି ଭିଡ଼ିଓରେ ଦେଖି ପାରିଥିବେ ସେଟା ବୁଲବା ଲାଗି ବୋଲିକରି। ଆର୍ ସେ ଟିକେ ବୁଲଲା, ଆର୍ ମୋର୍ ଗୋଟେ ଫ୍ୟାନ୍ ଗୋଟେ ମିଲିଗଲା ଇନେ, ମକେ ଟିକେ ଦେଖିକରି ଟାଟା ଟିକେ କରିଦେଲା। ଆର୍ ଆମେ ଟିକେ ଭିତରେ ପଶିଗଲୁ ନେସିକି, କେନ୍ କେନ୍ତି ଅଛେ କିଚେନ୍‌ର ସାମାନ ମାନେ, ଆର୍ କେନ୍ କେନ୍ ସାମାନ ମାନେ କାଣା କାଣା ଅଛେ ବୋଲି ଗୋଟେ ଦେଖିଗଲୁ। ତ ମୁଇଁ ଇନେ ଦେଖିଦେଲି ନେସିକି ଏତେ ଭିଡ଼ ହେଇଛେ, ବହୁତ ବଢ଼ିଆ ବି ଲାଗୁଛେ। ନୂଆ ନୂଆ ଆଇଟମ୍ ମାନେ ଆକ୍ଚୁଆଲି ଆଇଛେ ଇନେକେ, ଆର୍ ନୂଆ ନୂଆ ଜିନିଷ୍ ମାନେ ବି, ଆର୍ ବହୁତ ଲୋକ୍ ବି କିଣୁଛନ୍ ଇନେ। ବହୁତ ଭଲ୍ ବି ଲାଗୁଛେ, କାଁ ଯେ କି ଏତେ ଏତେ ଦୂରରୁ ସେ ଲୋକ୍ ମାନେ ଆଉଛନ୍ ବିକବା ଲାଗି। ଆକ୍ଚୁଆଲି କିଣବାର୍ କଥା ସମସ୍ତେ, କାଁ ଯେ କି ଟିକେ ବେପାର ବଢ଼ବା ବୋଲିକରି ଏକା ସମସ୍ତେ ଆଉଛନ୍ ନା, ସେନର୍ ଲାଗି ଏକା। ଆର୍ ମୁଇଁ ତ ଟିକେ ଦେଖି ଦଉଛେଁ, କାଁ ଯେ କି ମୁଇଁ ଏଇ ଟାଇମ୍‌ରେ ତ ଏବେ ନାଇଁ କିଣି ପାରେ, ନେକ୍ସଟ କିଣବି। ତ ଆପଣମାନକେ ଖାଲି ଦେଖି ଦିଅନ୍, ମୁଇଁ ବି ଟିକେ ଦେଖିଦେଲି। ଆର୍ ଟିକେ ଟାଟୁ ବନାବାଟା ଟିକେ ଦେଖି ଦେଖମା, କିଏ କିଏ ବନଉଛନ୍, ଚିହ୍ନଲାର ଲୋକ୍ ଯଦି କିଏ ଅଛେ ବୋଲେ, ବାପରେ, ଦେଖିଲି ତ। ଆର୍ ମୁଇଁ ମମତା ମୋର୍ ଭଉଣୀକେ ଦେଖିଦେଲି ଇନେ, ସିଏ ଟିକେ ଟାଟୁ ବନଉଛନ୍। ଆର୍ ଭାଇ ତ ପୁରା ଖୁସିନେ ଅଛନ୍, କାଁ ଯେ କି ଟାଟୁ ବନଉଛନ୍ ନା ନିଜର ୱାଇଫଟା। ତାଙ୍କେ ବି ଦୁଇ ଲୋକ୍ ବହୁତ ବଢ଼ିଆ ଏନ୍ଜୟ ବି କରସନ୍। ଆଉ ଇନେ ବହୁତ ବଢ଼ିଆ ଜିନିଷ୍ ମାନେ ଅଛେ, ପୁରା ବଡ଼ ଝୁଲନା ବି ଅଛେ ଇନେ। କାଣା କହେସନ୍ ଯେ ଇଟା ମକେ ଟିକେ କମେଣ୍ଟ କରବେ ଆପଣମାନେ, ବହୁତ ବଢ଼ିଆ ଲାଗ୍ସି। ଆର୍ ଇ ଯେନ୍ ଡିସ୍କୋ, ୱା, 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 ଡିସ୍କୋ ତ ମୁଇଁ ବସିକରି ନେସିକି ଗୋଟେ ଥର ବାନ୍ତି ବି ହେଇଯାଇଥିଲି ନା। ତ ଆପଣମାନକେ କେନ୍ତି ଲାଗ୍ସି ଡିସ୍କୋଟା, ସେଟା ବି ଟିକେ ମକେ କମେଣ୍ଟ କରବେ। ଆଉ ବହୁତ ବଢ଼ିଆ ଲାଗ୍ସି ଆକ୍ଚୁଆଲି ବୁଲବାର୍ କଥା। ଆର୍ ଇନେ ଗୋଟେ ବହୁତ ବଢ଼ିଆ ଜିନିଷ୍ ଗୋଟେ ଦେଖିଦେଲି, କାଁ ଯେ କି ଦେଖନ୍, ଉପରେ ଉଡ଼ଲେ ବି ନେସିକି ତାର୍ ପାଖେ ଏକା ଆଉଛେ, କେନ୍ତି ବଢ଼ିଆ ମସ୍ତ କରି ସେ ବନେଇଛନ୍, ଯେନ୍ଟା କି ନିଜର ପାଖେ ଏକା ଆସିକରି ସେ ନିଜେ ଧରି ପାରୁଛେ। ବହୁତ ଭଲ୍ ଲାଗୁଛେ ମକେ। ଆଉ ବହୁତ ଖୁସି ବି ଅଛେ। ଇ ଜାଗାରେ ଖାନା ପିନା ଯାହା ହଉ, ମୋର୍ ସଙ୍ଗେ ନେସିକି ଜୟଶ୍ରୀ ନାଇଁ ଆସି କି ମୋର୍ ଶାଲି ମାନେ ନାଇଁ ଆସି, ନାହେଲେ ପଇସା ବେଶୀ ସରି ଯାଇଥିତା ମୋର୍ଟା, ଖାନା ପିନା ନାଇଁ ପାଖେ। ସେମାନେ ଏକା ଖାନା ପିନା କରୁଛନ୍। ଆର୍ ଇନେ କାଣା କି ଆମର୍ ଷ୍ଟେଜ୍‌ରେ ଟିକେ ମୁଇଁ ଦେଖିଦେଲି ଇନେ ଯେନ୍ତା ଯେ ସବୁ ଯାକ ଆମର୍ ଲଙ୍କେଶ୍ୱରୀ ମାଙ୍କର ଷ୍ଟେଜ୍‌ଟା ବନା ହେଇଛେ ଆର୍ ବହୁତ ବଢ଼ିଆ ଲାଗୁଛେ ବି ଷ୍ଟେଜ୍। ତ ମକେ ଯାହାକେ କାକେ କେନ୍ତି ଲାଗଲା, ମକେ ତ ବହୁତ ବଢ଼ିଆ ଲାଗଲା। ଯାହା ହଉ, ଜୟ ଜୁନାଗଡ଼। ବହୁତ ବଢ଼ିଆ ଲାଗଲା ବି। ଆର୍ ଇଆଡ଼େ ଦେଖିଦିଅନ୍, ଏତେ ଭିଡ଼ ହେଇଯାଇଛନ୍ ନେସିକି। କାଁ ଆଜି ଭିଡ଼ ହେଇଛନ୍ ଜାନିଛ ତ? ଆଜି ଆସବେ ଅର୍ଚ୍ଚନା ପାଢ଼ୀ, ସିଙ୍ଗରଟା, ସେଥିର୍ ଲାଗି ବହୁତ ଭିଡ଼ କରି ଅଛନ୍ ଆଜି। ଛୁଆ ଦିନର ସେ ଦିନ ମନକେ ବହୁତ ମନେ ପଡୁଛେ, ଯେନ୍ତା କି ଆମେ ଛୁଆ ଛୁଆ ଥିଲା ବେଲେ ଇ ଯେନ୍ ସବୁ ଯାକ ଭିତରେ ପଶିକରି ଇଟା ସେଟା ସେଟା ସବୁ ଯାକ କିଣା କୁଣି କରି ବୁଲୁଥିଲୁ, ସେନର୍ ଲାଗି ବହୁତ ଖୁସି ଲାଗୁଛେ। ଆର୍ ତ ଟିକେ ଇଆଡ଼େ ସିଆଡ଼େ ଟିକେ ବୁଲାବୁଲି କଲୁ। ଆମର୍ ଆଡ଼େ ଜୟନ୍ତ ବି ଅଛେ, ସବୁ ଯାକ ସଡ଼ୁ ମାନେ ସମସ୍ତେ ଟିକେ ଟାଟା କରୁଛନ୍, କାଁ ଯେ କି ସମସ୍ତେ ଆମେ ଆଇଛୁଁ ବୋଲିକରି ଇଟା ପ୍ରୁଫ୍ ନା, କି କି କହି ବି ନାଇଁ ପାରନ୍ ନା। ଆର୍ ଦେଖନ୍, ସମସ୍ତେ ବସିଛନ୍ ବି, ତାଙ୍କର୍ ବେପାର ବି ନାଇଁ ହେବାର୍, ସବୁ ଯାକ ବସିଛନ୍। ଆକ୍ଚୁଆଲି ସମସ୍ତେ କିଣବାର୍ କଥା, ଯାହା ଯାହା ଟିକେ ଟିକେ ଆସି ଆସି କରି ବି କିଣବାର୍ କଥା। ସେନେ ବି ପାମ୍ପଡ଼, ଆଚାର ଯାହା ବି ହଉ, ନିଜର ହିସାବରେ ଆକ୍ଚୁଆଲି ଟିକେ ଟିକେ କିଣଲେ ତାଙ୍କର୍ ବେପାରଟା ବଢ଼ବା, ବହୁତ ବଢ଼ିଆ ବି ହେବା। ତ ଆମେ ନେଇସିକି ଆକ୍ଚୁଆଲି ବହୁତ ବଢ଼ିଆ ଜିନିଷ୍ ଗୋଟେ ଆପଣମାନେ ଦେଖିପାରବେ, ଅର୍ଚ୍ଚନା ପାଢ଼ୀକେ। ସେ ପଳେଇ ଆଇଲେ ଡକ୍ଟର ଅର୍ଚ୍ଚନା ପାଢ଼ୀ, ଆଉ ତାଙ୍କର ଗୀତ୍ ଆର୍ ଡାନ୍ସ, ୱାଓ, ଏତେ ବଢ଼ିଆ ଡାନ୍ସ, ଡାନ୍ସ ତ ଏକ ନମ୍ବର ଲାଗୁଛେ। ଆର୍ ଗୀତ୍ ବି ଶୁନି ଦିଅନ୍ ଟିକେ। ଆର୍ ଭିଡ଼ ତ ସାଉଣ୍ଡରେ ଟିକେ କମ୍ କମ୍ ଶୁଭୁଛେ ଆକ୍ଚୁଆଲି ଆପଣମାନକେ ବି। ମକେ ତ ବହୁତ ଖୁସି ଲାଗଲା, ଝଲମଲ ଗୀତଟା ବି, ଡାନ୍ସ ବି କରୁଛନ୍ ସମସ୍ତେ ଆସିକରି ଇ ଜାଗାରେ। ଆଉ ଡାନ୍ସ ଦେଖିଦିଅନ୍, ବାହାରେ କେନ୍ତି ଡାନ୍ସ କରୁଛନ୍। ଆଜିକି ସମ୍ବଲପୁରୀ କୁଇନ୍ ଯଦି ପଳେଇ ଆସଲେ ବେଲେ ତ ଡାନ୍ସ ତ ସମସ୍ତେ କରବେ ଏକା ନା, ସେନର୍ ଲାଗି ବହୁତ ବଢ଼ିଆ ଡାନ୍ସ ଫାନ୍ସ ବି କରୁଛନ୍, ବହୁତ ଖୁସିରେ ବି ସେମାନେ ଅଛନ୍। ଆଉ ଇଆଡ଼େ ଡାନ୍ସ ଦେଖିଦିଅନ୍, ୱାଓ, ବହୁତ ବଢ଼ିଆ ଅଛନ୍। ଆଉ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା, ଲାଇକ୍ ଗୋଟେ, କମେଣ୍ଟ ଗୋଟେ କରିଦେବେ। Thank you for watching.